ଆଜି ବିହାଘର ସ୍ପେଶାଲ ଦେଖମା। ଦେଖୁନ୍, ଯୁଡ଼ି ଯୁଡ଼ି ଷ୍ଟାର୍ଟ କର୍ମା, ଦେଖୁନ୍। ଆଜି ବିହାଘରିଆ କଲେକ୍ସନ ନାଇଁ ଦେଖଉତେ, ଯେହେତୁ ବିହାଘର ଷ୍ଟାର୍ଟ ହେଇଯିବା ଦଶରା ପରେ, ସେନ ଆମେ ଦେଖମା, ଦେଖୁନ୍। ଦେଖୁନ୍, ଏଟା କମ୍ ରେଞ୍ଜରେ ଅଛେ। କମ୍ ଦାମ। ମାତ୍ର 2500 ଟଙ୍କା। ଦେଖୁନ୍, ଏଟା ତାର ଆଞ୍ଚଲ। ତାର ବଡି ରହିଲା। ଏଟା ହେଲା ବଡି ଦେଖୁନ୍। 6000 ଟଙ୍କା ମାତ୍ର ରହବା ତାର ପ୍ରାଇସ୍। ଡବଲ ସପ୍ତା? With blouse piece. With blouse piece. 6000 ଟଙ୍କା? 6000 ଟଙ୍କା। ମାତ୍ର 6000 ଟଙ୍କା। ଆଞ୍ଚଲ ଅଛି ଦେଖୁନ୍ ଏନ୍ତା, ବହୁତ ଡିଜାଇନ ଅଛି। ଆଉ ଏଟା ଫୁଲ ବଡିଟା ଅଛି। ଗଛର ନଲକୁଆ। 5000 ଟଙ୍କା ଅଛି। ମାତ୍ର 5000 ଟଙ୍କା। ଦେଖୁନ୍, ରାମା ଗ୍ରୀନ କଲର ଅଛି, ରେଡ୍ ଧଡ଼ି ଆଞ୍ଚଲ, କପଡ଼ା ବି ବହୁତ ହି ସଫା ଲାଗୁଛେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ ପହଞ୍ଚିଲିନ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ାକେ। ଆର୍ ତାଙ୍କର ତ ଜାନିଥିବେ କେତେ ବଢ଼ିଆ ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ ମାନେ ମିଲି ଯାସି, ଏକ ସେ ଏକ କ୍ୱାଲିଟି ଶାଢ଼ୀ ପୁରା ଶସ୍ତାରୁ ଶସ୍ତା ଦାମରେ ମିଲି ଯାସି, ଆଉ ହୋଲସେଲ ରେଟ୍ ମିଲି ଯାସି। ଆଉ ଆଜିକା ଦେଖମା ଖାସ୍ ଦଶରାର ସ୍ପେଶାଲ କଲେକ୍ସନ ଆସିଯାଇଛେ ପୁରା କମ୍ ଦାମରୁ। ଗଲା ଭିଡିଓରେ ଯେନ୍ଟା ଦେଖିଲା ଟିକେ ଦାମିକିଆ କଲେକ୍ସନ ଥିଲା, ଆଜିକା ଦେଖମା ପୁରା ବଜେଟରୁ ଯେନ୍ଟା କି ଆଫୋର୍ଡେବଲ ପ୍ରାଇସର କଲେକ୍ସନ ରହେବା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ ସେଟା ଆଗେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାଏ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା ଖାସ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ାରୁ। ତାଙ୍କର ଦୁକାନେ ପହଞ୍ଚିବେ ବେଲେ କିଛି ଏନ୍ତା ହିସାବର ଦୁକାନ ସେଟଅପ୍ ଦେଖବାର୍ ଲାଗି ପାଇବେ। ଦେଖୁନ୍, ଇହାନି ମେଗା ହୋଲସେଲ ସପ୍ ହେଇଗଲାନ, ଆପଣମାନେ ଯଦି ଆଇବେ ବେଲେ ସବୁ ଏନ୍ତା ହିସାବେ ନିଏ ନିଏ ଦେଖି ଦେଖି ନେଇ ପାରବେ। ଦେଖୁନ୍, ପୁରା ହ୍ୟାଙ୍ଗିଂ କରା ହେଇଛେ ବି, ସବୁ ନିଜର ଚଏସରେ ନେଇ ପାରବେ। ଦେଖୁନ୍, ବହୁତ ହି ସାରା କଲେକ୍ସନ, A two Z Sambalpuri ହ୍ୟାଣ୍ଡଲୁମ୍ର ଯାହା ଦରକାର ତାଙ୍କର ଦୁକାନେ ପାଇଯିବେ। ଦେଖୁନ୍, କିଛି ଏନ୍ତା ହିସାବର ଭିଡ଼ ସବୁ ଲାଗିଥିସି, ଆପଣମାନେ ଆଇବେ ବେଲେ ଏନ୍ତା ନିଏ ନିଏ ବାଛି ବାଛି ନେଇ ପାରବେ। ତ ଯାଉ ତାଙ୍କନୁ ପାଇଦେମା। ଏ ଶୀତଲ ଧର ଏ। ତ ନାନୀ, ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ନାଁ, ଦୁକାନର ନାଁ, ଆଡ୍ରେସ କେ କହିଦଉ। ଶିବାନୀ ମେହେର, ଆଉ ଆମର ଦୁକାନର ନାଁ ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆମର ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ନନ୍ଦପଡ଼ା। ଆଉ ଯେନ୍ ମାନେ ଅନଲାଇନ କଲେ ବି ପଠଉଛନ୍ ନେ? ଅନଲାଇନ ବି ହେବା ଆଜ୍ଞା। ଶାଢ଼ୀ ଯେନ୍ ସେଟା ବି? ଶାଢ଼ୀ ଖାଲି ହେବା। ଶାଢ଼ୀ ଖାଲି ହିଁ ହେବା। ଶାଢ଼ୀ ଡ୍ରେସ ସେଟ୍ ହେବା। କୁର୍ତ୍ତି ଅନଲାଇନ ହେବା। ଆଜି ଦେଖି ନାଇଁ ହୁଏ। ଆଜି ବି ଚାଲୁଛେ, AC/DC ର କାମ ଚାଲୁଛେ। ହଁ, ପ୍ରତ୍ୟେକ ହପ୍ତା ଅପଡେଟ୍ ହଉଛେ ଦୁକାନ। ଆଉ AC/DC ର କାମ ଚଲୁଛେ। ହଁ। ହେଲେ ନା ହେଲେ ସବୁ କିଛି ଦେଖେଇ ଦେଇଥା, ଆଜି ଖାଲି ଶାଢ଼ୀ। ଶାଢ଼ୀ ହିଁ ଦେଖମା, ଲିମିଟେଡ୍ କଲେକ୍ସନ ଦେଖମା। କମ୍ ରେଞ୍ଜର କେତେଟା ଦେଖମା। ଆଜ୍ଞା, କାଣା କହିବେ? ଦେଖୁନ୍, ଏଟା ଆଜ୍ଞା ଆସିଥିଲେ, ଆଜ୍ଞା ଭିଡିଓ ଦେଖିକି ଯାଇଥିଲେ କେଁ? ହଁ, ଭିଡିଓ ଦେଖି ଆସିଥିଲି। ଏଟା ଇହାନି ଏଟା ବାଛଲେ ସେ ମୋଦି ଜ୍ୟାକେଟ କେଁ ଯେଟା? ହଁ। କେନ୍ତା ରେଟ୍ ଠିକ୍ ଲାଗଲା ତ? ରେଟ୍ ବହୁତ ବଢ଼ିଆ। ବହୁତ ବଢ଼ିଆ ଲାଗଲା। ଆଉ କ୍ୱାଲିଟି କେନ୍ତା ଅଛି? କ୍ୱାଲିଟି ତ ଏକ ନମ୍ବର ଅଛି। ବହୁତ ବଢ଼ିଆ ଅଛି ତ? ହଁ। ଏଟା ଯେନ୍ ଫେଷ୍ଟିଭାଲ ସିଜନରେ ପିନ୍ଧବେ ତ? ଦଶହରା ଲାଗି। ହଁ, ଦଶହରା ଲାଗି। ବହୁତ ବହୁତ ଧନ୍ୟବାଦ। ଆଉ କେନ ଆଇଥିଲେ ଆପଣ? ଏଟା ବୁଢ଼ାରଜା। ବୁଢ଼ାରଜାରୁ ଆଇଥିଲେ। ତ ଦେଖୁନ୍, ଆପଣମାନେ ବି ଯଦି ପାଖରାଖର ଏରିଆରେ ଅଛନ୍ କି ଆମର ଏଜେନ୍ସି ଏରିଆରେ ବି ଆପଣମାନେ ଆସୁଛନ୍, ଏନ୍ତା ଏନ୍ତା କଲେକ୍ସନ ନିଜେ ପୁରା ରେଟିଂ ବଢ଼ିଆ ଦେଇକରି ଆପଣମାନେ ଯିବେ, ବହୁତ ହି ବଢ଼ିଆ କଲେକ୍ସନ ମିଲୁଛେ। ବହୁତ ବହୁତ ଧନ୍ୟବାଦ ଆଜ୍ଞା। ତ ପହଲା କେନ୍ କଲେକ୍ସନ ଦେଖମା? ତ ଆଜି ବିହାଘର ସ୍ପେଶାଲ ଦେଖମା। ଦେଖୁନ୍, ଯୁଡ଼ି ଯୁଡ଼ି ଷ୍ଟାର୍ଟ କର୍ମା, ଦେଖୁନ୍ ଆଜି। ବିହାଘରିଆ କଲେକ୍ସନ ନାଇଁ ଦେଖଉତେ, ଯେହେତୁ ବିହାଘର ଷ୍ଟାର୍ଟ ହେଇଯିବା ଦଶରା ପରେ, ସେନ ଆମେ ଦେଖମା, ଦେଖୁନ୍। ଦେଖୁନ୍, ଏଟା କମ୍ ରେଞ୍ଜରେ ଅଛେ। କମ୍ ଦାମ। ମାତ୍ର 2500 ଟଙ୍କା ଅଛି। ଦେଖୁନ୍, ଆଞ୍ଚଲ। ଆଞ୍ଚଲ ଆସବା। ଆଉ ବଡିଟା ଦେଖୁନ୍। ବହୁତ ହି ସୁନ୍ଦର ଅଛି, ଦେଖୁନ୍, ମାତ୍ର 2500 ଟଙ୍କା ମାତ୍ର ଆସବା। 2500 ଟଙ୍କାରେ ଆସିଯିବା। ତାରପରେ ଦେଖମା। ଆଉ ଗୋଟେ ଦେଖମା, ଏଟା ଦେଖୁନ୍। ମଠା କଲର ଉପରେ ଅଛେ। ଦେଖୁନ୍। ବହୁତ ହି ସୁନ୍ଦର ଲାଗୁଛେ। ଡିଜାଇନ ହେଇଛେ ଏଥିରେ ବି। କମ୍ ରେଞ୍ଜରେ ବଢିଆ ଲାଗବା ଏଇ ଶାଢ଼ୀଟା ବି, ଦେଖୁନ୍। ଏଟା ଆଞ୍ଚଲ ରହବା। ଏଟା ଦଶରାର ସ୍ପେଶାଲ କଲେକ୍ସନ ନାଇଁ? ଦଶରା ଆଉ ବିହାଘରିଆ ସ୍ପେଶାଲ। ଯେହେତୁ ବିହାଘରିଆ ଲାଗଲା ନ। ବିହାଘରିଆ ତ ଲାଗବା ଆଉ ବେଶୀ ଦିନ ନାଇଁ। ମାତ୍ର 3000 ଟଙ୍କା। ମାତ୍ର? ମାତ୍ର 3000 ଟଙ୍କା। 3000 ଟଙ୍କା ଦେଖୁନ୍ ଶାଢ଼ୀର। କପଡ଼ା କ୍ୱାଲିଟି ପୁରା ଫାଇନ ରହବା, 120 ସୂତା। 3000 ଟଙ୍କା ଦେଖୁନ୍ କେନ୍ତା। ଯୁଡ଼ି ବି ମିଲିଯିବା। ଯୁଡ଼ି ଯୁଡ଼ି ବି ଏଥର ମିଲିଯିବା। ଦେଖୁନ୍, ଯୁଡ଼ି ଯୁଡ଼ି ବି କଲେକ୍ସନ ରଖି ବସଲେ ନ। ବିହାଘରିଆ ସିଜନ ଯେହେତୁ ଆସି ବସଲା ନ। ଏଟା ଗୋଟେ ଦେଖୁନ୍। ଲାଇଟ ଗ୍ରୀନ ଅଛେ। ଆଉ ବଟଲ ଗ୍ରୀନ କଲରରେ ଦେଖୁନ୍। ମାତ୍ର 2400 ଟଙ୍କା ଆସବା। ମାତ୍ର? ମାତ୍ର 2400। ପୁରା ହୋଲସେଲ ଦାମ ଦେଖୁନ୍, 2400 ଟଙ୍କା। ଦେଖୁନ୍ ଶାଢ଼ୀର କ୍ୱାଲିଟି। ବହୁତ ଯୁଡ଼ି ଯୁଡ଼ି କଲେକ୍ସନ ଦେଖୁନ୍। ଏଟା ବି ଯୁଡ଼ା ଯୁଡ଼ା ମିଲିଯିବା, ଯୁଡ଼ି ଯୁଡ଼ି ମିଲିଯିବା। ଦେବାର ଲାଗି ଯେନ୍ ଖୁସନ୍ କମ୍ କମ୍ ରେଞ୍ଜରେ ହେ ସବୁ ଏଟା। ଆପଣ ଦେଖୁଛନ୍ ଏଟା ଗୋଟେ ଦେଖୁନ୍, ମଲ୍ଟି କଲର ଉପରେ ଅଛି ପୁରା। ଦେଖୁନ୍, ଏଟା ତାର ଆଞ୍ଚଲ। ତାର ଫୁଲ ବଡି। ଏଟା ହେଲା ତାର ବଡି, ଦେଖୁନ୍ କେତେ ବଢିଆ ଲାଗୁଛେ ଦେଖୁନ୍। 2500 ଟଙ୍କା ରହବା। ଫ୍ୟାନ ବନ୍ଦ କରିଦେଲେ। 2500 ଟଙ୍କା ଆସବା। ମାତ୍ର 2500 ଟଙ୍କା। ଏତାର ବି ତାର ଯୁଡ଼ି ବି ମିଲି। ତାରପରେ ଦେଖମା। 2600 ଥିଲା। କେତେ ବଢିଆ। ଏଇଟା ଦେଖୁନ୍, ଉତ୍କଳ ଲକ୍ଷ୍ମୀରେ। ଏଟା ଉତ୍କଳ ଲକ୍ଷ୍ମୀ ଦେଖୁନ୍, ବଜେଟର। କମ୍ ରେଞ୍ଜରେ। ଏଟା ଆଞ୍ଚଲ ଦେଖୁନ୍, କମ୍ ରେଞ୍ଜରେ ଆସବା, ଏଟା ସ୍ୱସ୍ତିକ ଡିଜାଇନର ଅଛେ ଆଞ୍ଚଲ। ଆର୍ ଦେଖଲେ ତ ସେ ବଡ ଡିଜାଇନ ବାଇ ଦିଶୁଛେ। ବଡିଟା ଦେଖୁନ୍, 2900 ମାତ୍ର। 2900। ବହୁତ ହି ସୁନ୍ଦର ଅଛେ କଲେକ୍ସନ ଦେଖୁନ୍, ରେଟ୍ କେତେ କହିଲେ କି? 2900 ମାତ୍ର। ମାତ୍ର 2900 ଟଙ୍କାରେ ଦେଖୁନ୍, ପୁରା ବହୁତ ହି ବଢିଆ ଅଛେ। ଏଟା ବି ତାର ଯୁଡ଼ି ମିଲିଯିବା ଦେଖୁନ୍। ଏଟାର ବି ଯୁଡ଼ା ଯୁଡ଼ା ମିଲିଯିବା। ଏଟା ଗୋଟେ ଦେଖୁନ୍, ହ୍ୱାଇଟ ରେଡରେ। ପୂଜାରେ ବି ପିନ୍ଧି ପାରବେ ଏଇ ଶାଢ଼ୀଟା। ଯେହେତୁ ଆଗକେ ଦଶରା ବି ଅଛି, ଦେଖୁନ୍, ଏଟା ଦଶରାରେ ବି ପିନ୍ଧି ପାରବେ, ଗୁରୁବାରରେ ବି ପିନ୍ଧି ପାରବେ ଏଇଟା। 2800 ଟଙ୍କା ମାତ୍ର ଆସବା। ମାତ୍ର? ମାତ୍ର 2800 ଆସବା, ଏଥିରେ ବି ଯୁଡ଼ି ମିଲିଯିବା। 2500 ଟଙ୍କାରେ ଦେଖୁନ୍, ପୁରା ହୋଲସେଲ ପ୍ରାଇସ୍ ରେ ଦେଖୁନ୍, ଆପଣ ନେଇ ପାରବେ। 2800। 2800 କେ। 28। ଏଇଟା ଗୋଟେ ଭିଡ଼ ଦେଖୁନ୍। ଲାଗି ତ ଜନା ବି ନାଇଁ, ଶୁଭବାର ବି ନାଇଁ ବୋଲ। ଏଇଟା ଗୋଟେ ଦେଖୁନ୍, ମାତ୍ର 2500 ପଡବା, ଦେଖୁନ୍। ମାତ୍ର 2500 ଟଙ୍କା। ୟେଲୋ ଆଉ ରେଡ୍ କମ୍ବିନେସନ। ଷ୍ଟାର ର ଟାଇପ ର ଦେଖୁନ୍। ଷ୍ଟାର ର ଅଛି ଆଞ୍ଚଲଟା। ଆଚ୍ଛା। ଏଇଟା ବଡିଟା ଦେଖୁନ୍, 2500 ଟଙ୍କା ମାତ୍ର। ଦେଖୁନ୍, କେତେ ବଢିଆ ଅଛି ଦେଖୁନ୍, ମାତ୍ର 2500। ତାର ବି ଯୁଡ଼ି ଅଛି। ଏଟା ବି ଯୁଡ଼ି ଯୁଡ଼ି ମିଲିଯିବା। ଦେଖୁନ୍, ଏଟା ପୂଜା ଶାଢ଼ୀ କଲେ ବି ଚଲବା, ଗୁରୁବାରର ଶାଢ଼ୀ ପୂଜା ଶାଢ଼ୀ କଲେ ବି ଚଲବା। ଆଉ ଗୋଟେ ଦେଖୁନ୍, ଗ୍ରୀନ ଆଉ ରେଡ୍ କମ୍ବିନେସନ ରେ ଅଛି। ଦେଖୁନ୍, ଏଟା ତାର ଆଞ୍ଚଲ। ତାର ଫୁଲ ବଡିଟା ଦେଖୁନ୍। ମାତ୍ର 2700 ଟଙ୍କା ଲାଗବା। ମାତ୍ର? ମାତ୍ର 2700। ବହୁତ ଶସ୍ତା ଦେଖୁନ୍, 2700 ଟଙ୍କାରେ ଦେଖୁନ୍। ସେ 4000-4500 ଟଙ୍କା ଶାଢ଼ୀ ବି ଦିଶୁଛି ବି। ଯୁଡ଼ି। ଏଟା ଯୁଡ଼ା ଯୁଡ଼ା, ସବୁ ଶାଢ଼ୀର ପ୍ରାୟ ଯୁଡ଼ି ଯୁଡ଼ି ମିଲିଯିବା। ଦେଖୁନ୍, ଯେନ୍ ଶାଢ଼ୀ ଦେଖିବେ ସେ ଶାଢ଼ୀ ପସନ୍ଦ ଲାଗିବ। ଏଇଟା ଗୋଟେ ଦେଖୁନ୍, ବକ୍ସ ପ୍ୟାଟର୍ନ ରେ ଅଛି, କେତେ ବଢିଆ ଲାଗୁଛି ଏଇଟା ବି। ଦେଖୁନ୍, ଏଟା ତାର ଆଞ୍ଚଲ, ଏଟା ତାର ଫୁଲ ବଡି। ଏଟା ବଡି ଦେଖୁନ୍, ଏକ ନମ୍ବର ଦିଶୁଛି। ମାତ୍ର 2500 ଟଙ୍କା। ମାତ୍ର 2500। 2400। କେତେ? 2400। 2400 ଟଙ୍କା। କେତେ ବଢିଆ ଅଛି ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ବି ତାର ଯୁଡ଼ି। ଯୁଡ଼ି ଅଛି, ବଟ୍ ଏଟା ଅରେଞ୍ଜ ଜାଗାଟା ଏଟା ରେଡ୍ ଅଛି। ରେଡ୍ ଅଛି। ଯାହାକେ ଯେନ୍ କଲର ପସନ୍ଦ ଲାଗବା, ଟିକ୍ ମାରିକି ପଠାବେ। ସେମ୍ ପ୍ରାଇସ୍ ରହିବା 2400। 2400 ଟଙ୍କା, ପୁରା ହୋଲସେଲ ପ୍ରାଇସ୍, ଫିକ୍ସ ରେଟ୍ 2400 ଟଙ୍କା। ଯେନ୍ମାନେ ବି ନେବେ, ଜଲଦି ଜଲଦି ବୁକିଂ କରବେ, ନା ତ ଦୁକାନ କେ ଆସୁନ୍, ନା ତ ସବୁ ଭିଡିଓ ଦେଖାଲା ମାତ୍ରକେ ସବୁ ସରିଯିବା। ଏଇଟା ବି ପୂଜା ଶାଢ଼ୀ, ରେଡ୍ ହ୍ୱାଇଟ୍ ଖୋଜୁଛନ୍ ସମସ୍ତେ। ବହୁତ ବଢିଆ ଲାଗୁଛି। ଦେଖୁନ୍, ଏଟା ତାର ଆଞ୍ଚଲ। ବଡି ସାଇଡ୍ ଟା ଏଇଟା ବି କେତେ ସୁନ୍ଦର ଲାଗୁଛି ଦେଖୁନ୍। ଫ୍ଲାୱାର୍ସ ରେ ଅଛି, ଲମ୍ବା ଲମ୍ବା ଲାଇନ ଲାଇନ ହେଇକି ହେଇଛି। 2500 ଟଙ୍କା ଆସବା। 2500 ଟଙ୍କା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ତାର ଯୋଡ଼ି। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ ଏକ୍ସକ୍ଲୁସିଭ ସମ୍ବଲପୁର ଶାଢ଼ୀ। କିଛି ଏନ୍ତା ଭିଡ ସବୁବେଳେ ଲାଗିଛି, ଆପଣ ଯେତେବେଳେ ଆସିବେ। ଡିଜାଇନ ରେ ଅଛି। 4000 ର ଏନ୍ତା ଲାଗୁଛି ଶାଢ଼ୀଟା, ବଟ୍ 4000 ନୁହେଁ, ସେଇଟା ବି ଦେଖମା ତାର ପ୍ରାଇସ୍ ଟା। ଏଇଟା ଆଞ୍ଚଲ। ଏଇଟା ଆଞ୍ଚଲ। ଏଇଟା ବଡି। ବଡି ଦେଖୁନ୍। ମାତ୍ର 2800 ଟଙ୍କା। ଦେଖୁନ୍, କେତେ ବଢିଆ ଶସ୍ତା ଅଛି ଦେଖୁନ୍। ଆପଣ ପ୍ରାଇସ୍ ମାନେ ଟିକେ ଭଲସେ ଶୁଣୁଥାଉନ୍, କାଁ କରି ବେଲେ ଭିଡ ବହୁତ ଅଛନ୍ ଟିକେ। ଏଇଟା ଗୋଟେ ବି ଦେଖୁନ୍। ବହୁତ ବଢିଆ ଦିଶୁଛେ। ଏଇଟା ଗୋଟେ ଦେଖୁନ୍, ବ୍ଲୁ ଧଡ଼ି ଆଞ୍ଚଲରେ ଅଛି, ଏଇଟା ଆଞ୍ଚଲ ରହବା। ତାର ବଡି ସାଇଡ୍ ଟା ଦେଖୁନ୍। ତାର ବଡି ସାଇଡ୍ ଦେଖୁନ୍। 2800 ଟଙ୍କା ଆସବା ଏଇଟା। ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, 2800 ଟଙ୍କା ଦେଖୁନ୍, କଲର କେତେ ଡିପ୍ ଆଉଛେ ଦେଖୁନ୍। ଏନ୍ତା ଏନ୍ତା କ୍ୱାଲିଟି ଶାଢ଼ୀ ଆପଣମାନେ ଦେଖୁନ୍, ଏତ୍କି ଶସ୍ତାରେ କାଇଁ ଖୋଜି ଆସୁନ୍ ବି ନା ପାନ୍। ମଠା ଆଉ ରେଡ୍ କଲର ରେ। ଜଲଦି ଜଲଦି ଆସୁନ୍, ତାଙ୍କର ଦୁକାନ କେ ଷ୍ଟକ୍ ମାନେ ଆସିଯାଇଛେ, ବିହାଘରିଆ ସିଜନ ର ଦେଖୁନ୍ ଷ୍ଟକ୍ এবୁ ଆସିଗଲାନ। ଏଇଟା ଦେଖୁନ୍, ମଠା କଲର ଧଡ଼ି ଆଞ୍ଚଲ ରହବା ଏଥିରେ ବି। କଲର ଦେଖୁନ୍, ମଠା କଲର ଅଛି, କେତେ ବଢିଆ ଦିଶୁଛି ଦେଖୁନ୍ ଶାଢ଼ୀଟା। 2500 ଆସବା ଏଥିରେ। ମାତ୍ର? ମାତ୍ର 2500। ମୁଁ ତ 3500 କି 4000 କହିବି ବୋଲି ଦେଖୁନ୍, 2500 ଟଙ୍କା ଦେଖୁନ୍ ଶାଢ଼ୀର କ୍ୱାଲିଟି। ଆଉ ତାର ବି ଯୁଡ଼ି ମିଲବା। ଆଉ ଧଡ଼ି ଦେଖୁନ୍ ଫିନିସିଂ, କେତେ ଫିନିସିଂ ଅଛି, ତାର ଯୁଡ଼ା ଯୁଡ଼ା ବି ମିଲିଯିବା। ଆପଣ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଯେତେବେଲେ ଆସବେ ସବୁ ଲେନଦେନ। ଏଇଟା ଗୋଟେ ଦେଖୁନ୍, ଅରେଞ୍ଜ କଲର ରେ ଅଛି। ଅରେଞ୍ଜ ରେ ବ୍ଲୁ। ଅରେଞ୍ଜ କଲର ଦେଖୁନ୍, ବ୍ଲୁ ଧଡ଼ି ଆଞ୍ଚଲ। ଏଇଟା ସେ ଘର ଡିଜାଇନ ଅଛି ଦେଖୁନ୍। ଦେଖୁନ୍, ଏଇ ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଇଟା ହେଲା ତାର ବଡି, ଦେଖୁନ୍, ଏକ ନମ୍ବର ଦିଶୁଛେ। 2800 ଟଙ୍କା ମାତ୍ର ଅଛି ତାର ପ୍ରାଇସ୍। ଏଟାର ବି ଯୁଡ଼ି। ଏଟା ବି ଯୁଡ଼ି ଯୁଡ଼ି ମିଲିଯିବା। ତାନୁ ଟିକେ ଅପର ରେଞ୍ଜ ରେ ଦେଖମା, ଦେଖୁନ୍। ଏଇଟା ଦେଖୁନ୍, ଧଡ଼ି ସପ୍ତାରେ ଅଛି ଗୁଟେ। କେତେ ବଢିଆ ଧଡ଼ି ସପ୍ତା ଡିଜାଇନ। ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଦେଖୁନ୍, ଏଇଟା ତାର ଆଞ୍ଚଲ। ତାର ବଡି ରହିଲା। ଏଇଟା ହେଲା ବଡି ଦେଖୁନ୍। 6000 ଟଙ୍କା ମାତ୍ର ରହବା ତାର ପ୍ରାଇସ୍। ଡବଲ ସପ୍ତା। With blouse piece. With blouse piece. 6000 ଟଙ୍କା? 6000 ଟଙ୍କା। ମାତ୍ର 6000 ଟଙ୍କା ଦେଖୁନ୍ ଆପଣ। ପର୍ପଲ ଆଉ କଫି ରେ ଅଛେ, purple, coffee, red, multi colour ରେ ଅଛେ। ଏଟା ଦେଖୁନ୍, ଷ୍ଟାର ଟାଇପ ର ଡିଜାଇନ ବି ଅଛେ। କେତେ ବଢିଆ ଲାଗୁଛେ। ହାଫ ହାଫ ଡିଜାଇନ ଟାଇପ ରେ ଅଛେ ଏଟା ଦେଖୁନ୍। ଏଟା ଆଞ୍ଚଲ ଦେଖୁନ୍, ବହୁତ ହି ସାଇନିଂ ଆଉଛେ। ଏଥିରେ ବି ବ୍ଲାଉଜ ପିସ୍ ରହବା ଦେଖୁନ୍। 5500 ଟଙ୍କା। ମାତ୍ର 5500 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି କେନ୍ତା ଦିଶୁଛେ। ଦେଖୁନ୍ ତାର ବ୍ଲାଉଜ ପିସ୍। ଆପଣମାନେ ଦେଖୁନ୍, ଏନ୍ତା କ୍ୱାଲିଟିର ଶାଢ଼ୀ ଆପଣମାନେ ନେଇ ପାରବେ ଶିବାନୀ ମେହେର ନାନୀର ଦୁକାନରୁ, ଯେନ୍ଟା କି ଅଛି। ଏଇଟା ଗୋଟେ ଦେଖୁନ୍, ଡବଲ ଷ୍ଟାର ରେ ଅଛି। ଷ୍ଟାର ସପ୍ତା ଦେଖୁନ୍, ଡବଲ ଷ୍ଟାର ଅଛି। ଦେଖୁନ୍, ଏଇଟା ତାର ଆଞ୍ଚଲ। ଏଥିରେ ବି ବ୍ଲାଉଜ ପିସ୍ ନାଇଁ ନ ଏଥିରେ। ବ୍ଲାଉଜ ପିସ୍ ନା ଆସେ। ଏଇଟା ଦେଖୁନ୍, ତାର ଫୁଲ ବଡିଟା ଦେଖୁନ୍, 7000 ଟଙ୍କା ମାତ୍ର। ମାତ୍ର 7000 ଟଙ୍କାରେ ଦେଖୁନ୍, ଡବଲ ଷ୍ଟାର ସପ୍ତା ଶାଢ଼ୀ ଆପଣମାନେ ପାଇଯିବେ। ଆଉ ଗୋଟେ ଦେଖମା, ଏଇଟା ଦେଖୁନ୍, ପେରେ ପେରେ ମଡେଲ ରେ ଅଛି। ନୂଆ ପ୍ୟାଟର୍ନ ଅଛି ଏଇଟା ବି, ପର୍ପଲ ସାଙ୍ଗେ ମେରୁନ କଲର କମ୍ବିନେସନ ରେ। ତାର ମାଛ ଧଡ଼ି ବି ଅଛି ଦେଖୁନ୍। ବହୁତ ହି ବଢିଆ। ଏଟା ତାର ଆଞ୍ଚଲ ରହେବା, ଆଞ୍ଚଲରେ ପୁରା ଝୁଟିର କାମ ହେଇଛେ ଦେଖୁନ୍। ତାର ବଡିଟା ଦେଖୁନ୍ କେତେ ବଢିଆ ଲାଗୁଛେ। ବଡି ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ, ମାଛ ଧଡ଼ି ଅଛେ। ବହୁତ ହି ବଢିଆ। 5000 ଟଙ୍କା ମାତ୍ର। ମାତ୍ର 5000 ଆସବା। ମାତ୍ର ୱିଥ୍ ବ୍ଲାଉଜ ପିସ୍ ଦେଖୁନ୍। ଆଉ ମାଛ ଧଡ଼ି ଦେବା। ମାଛ ଧଡ଼ି ବି, କ୍ୱାଲିଟି ବି ବହୁତ ହି ବଢିଆ ଅଛେ, ଆପଣ ନେଇ ପାରବେ। ଏଇଟା ଗୋଟେ ଦେଖୁନ୍, ପର୍ପଲ ଆଉ ରାମା ଗ୍ରୀନ ଆଉ ବ୍ଲୁ କଲର କମ୍ବିନେସନ ରେ ଅଛେ। ଦେଖୁନ୍, ଦେଖୁନ୍, ଏଇଟା ତାର ଆଞ୍ଚଲ। ଏଇଟା ବ୍ଲାଉଜ ପିସ୍ ରହେବା ଆଜ୍ଞା। ଏଇଟା ପ୍ରାଇସ୍ ଟା ମାତ୍ର 3800 ରହେବା with blouse piece. With blouse piece ଦେଖୁନ୍, 3800 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍ ଦେଖୁନ୍ ଆପଣ ପାଇଯିବେ। କେତେ ସୁନ୍ଦର ଅଛି କଲେକ୍ସନଟା। ଆଉ ଗୋଟେ ଦେଖମା, ଦେଖୁନ୍ ଏଇଟା କୋଣାର୍କରେ ଅଛେ। କୋଣାର୍କ ଶାଢ଼ୀ ଦେଖୁନ୍। ବହୁତ ଦିନ ନାଇଁ ଆସୁଥାଏ ଏଇଟା ବି। ଆମେ ତ ଲିମିଟେଡ କଲେକ୍ସନ ଦେଖଉଛୁ, ଆପଣ ଦୁକାନକେ ବେଲେ ବହୁତ ଭଲସେ ଦେଖିପାରିବେ। ଭିଡ ବି, ଯାତ୍ରା ବି ଭିଡ ଦୁକାନେ। ଦେଖୁନ୍, ଏଇଟା ତାର ଆଞ୍ଚଲ। ଏଇଟା ହେଲା ତାର ବଡି ଦେଖୁନ୍। ବଡି। 5500 ଆସବା। ମାତ୍ର? ମାତ୍ର। 5500 ଟଙ୍କା। ଆଉ ଗୋଟେ ଦେଖୁନ୍, ଏଇଟା ବକ୍ସ ପ୍ୟାଟର୍ନ ରେ ଅଛେ, ଦେଖୁନ୍ ବଢିଆ ଲାଗବା ଏଇଟା ବି। ଗ୍ରୀନ ଆଉ କଫି କଲର ଆଉ ରେଡ କଲର ଧଡ଼ି ଆଞ୍ଚଲ ରହେବା ଏଥିରେ ଦେଖୁନ୍। ଦେଖୁନ୍ ତାର ଆଞ୍ଚଲଟା ବି କେତେ ବଡଟେ ହେଇକିରି ଅଛେ। ଏଥିରେ ବି ବ୍ଲାଉଜ ପିସ୍ ମିଲିଯିବା ଦେଖୁନ୍। ରୁଦ୍ରାକ୍ଷ ବର୍ଡର ରେ ଅଛେ, ମାତ୍ର 4500 ଟଙ୍କା। 4500 ଟଙ୍କାରେ? 4500। 4500 ଟଙ୍କା ଦେଖୁନ୍, କେତେ ବଢିଆ ସୁନ୍ଦର ଶାଢ଼ୀ ଦେଖୁନ୍, 4500। ସବୁ ନୂଆ ନୂଆ ଡିଜାଇନ ଆସିଯାଇଛି, ଆଉ ବହୁତ ହି ଫିନିସିଂ ଶାଢ଼ୀ ମାନେ। ଜଲଦି ଜଲଦି ବୁକିଂ କରୁନ୍। ଆଉ ଗୋଟେ ଦେଖୁନ୍, ଏଇଟା ଷ୍ଟାର ସପ୍ତା। ଆଗରୁ ତାର ଷ୍ଟାର ସପ୍ତା ନାଇଁ, ଏଇଟା ସିଙ୍ଗଲ ନର୍ମାଲ ସପ୍ତା ଅଛେ। ପଶାପାଲି ଡିଜାଇନ ର। ପଶାପାଲି ଧଡ଼ିରେ ଦେଖୁନ୍, ଏଇଟା ତାର ଆଞ୍ଚଲ। ଆଞ୍ଚଲ। ଆଉ ବଡି। ଦେଖୁନ୍, ଏଇଟା ତାର ଫୁଲ ବଡିଟା। ତାର ଆଞ୍ଚଲ ସାଇଡଟା ଦେଖୁନ୍, ମାତ୍ର 5000 ଟଙ୍କା। ମାତ୍ର 5000 ଟଙ୍କା ଦେଖୁନ୍, ସପ୍ତା ଥାଇକରି ଆପଣମାନେ ନେଇପାରବେ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସବା, ଏଥିରେ ବି ବ୍ଲାଉଜ ପିସ୍ ଆସବା। ଏଇଟା ଗୋଟେ ଦେଖୁନ୍। ହଁ। ଏଇଟା ଗୋଟେ ଦେଖୁନ୍, ବ୍ଲୁ ଆଉ ହ୍ୱାଇଟ୍ ଆଉ ଦେଖୁନ୍, ପେରେ ପେରେ ମଡେଲ ର ଅଛେ। ଦେଖୁନ୍, ତାର ଆଞ୍ଚଲଟା ଏନ୍ତା ଆସବା। ତାର ଫୁଲ ବଡିଟା ଦେଖୁନ୍, କେତେ ବଢିଆ ଲାଗୁଛେ। 4800 ଟଙ୍କା ମାତ୍ର। ଏଇଟା ଦେଖୁନ୍, 4800 ଟଙ୍କା। ଏଇଟା ଗୋଟେ ଦେଖୁନ୍, ପିଙ୍କ ଆଉ ବ୍ଲୁ କମ୍ବିନେସନ ରେ ଅଛେ, ସିଙ୍ଗଲ ଧଡ଼ି ରହେବା ଏଇଟା। ଦେଖୁନ୍, ଦେଖୁନ୍ ତାର ଆଞ୍ଚଲଟା, ଫୁଲ ବଡିଟା। କେତେ ବଢିଆ ଲାଗୁଛେ। 3800 ଟଙ୍କା ମାତ୍ର। ମାତ୍ର 3800 ଟଙ୍କା। ଦେଖୁନ୍ ଶାଢ଼ୀ କ୍ୱାଲିଟି। କର ତ ଟିକେ। ଏଇଟା ଗୋଟେ ଦେଖୁନ୍, ବକ୍ସ ବକ୍ସ ରେ ଅଛେ। ଦେଖୁନ୍, ପାଟ ଧଡ଼ି ଅଛେ, ଏଇଟା ଦେଖୁନ୍। ଧଡ଼ି ଆଞ୍ଚଲ ରହେବା, ଏଇଟା ଆଞ୍ଚଲଟା ଦେଖୁନ୍। ଆଉ ବଢିଆ କେତେ ସଫା ଦିଶେ ଶାଢ଼ୀ ଦେଖୁନ୍, ଏଇଟା ବଜେଟ ରେ ଆଇବା ସବୁ କଲେକ୍ସନ, କେତେ ବଢିଆ ସୁନ୍ଦର କଲେକ୍ସନ। ସହିତ 5000 ଆସବା ଏତାର ପ୍ରାଇସ୍। ମାତ୍ର 5000 ଟଙ୍କା। ଦେଖୁନ୍ କେତେ ବଢିଆ ଫିନିସିଂ ବାଲା ଶାଢ଼ୀ, ଆଉ ଦଶହରା କେ ଏନ୍ତା ଟାଇପ ର ହିଁ କଲେକ୍ସନ କରୁଛନ୍। ଲାଇଟ କଲର ଅଛି। 5000 ଟଙ୍କା ଆସବା। ମାତ୍ର 5000 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ଆଉ ଗୋଟେ ଦେଖୁନ୍, ଟେରାକୋଟା ରେ ଅଛେ। ତାପରେ ଦେଖମା, ଟେରାକୋଟା ଡିଜାଇନ ରେ ଅଛି ଦେଖୁନ୍, ଏଇଟା ମଲ୍ଟି କଲର ରେ ଅଛି। ଦେଖୁନ୍, ଏଇଟା ଗୋଟେ ବ୍ଲୁ ଆଉ ରେଡ କମ୍ବିନେସନ ରେ, ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ବଡିଟା ଦେଖୁନ୍, 4800 ଟଙ୍କା। ମାତ୍ର 4800 ଟଙ୍କା। ଦେଖୁନ୍, ବହୁତ ଭୟଙ୍କର ଭିଡ ହେଇଗଲା ନା, ଭିଡିଓ ବନାବାଟା ହିଁ ପସିବଲ ହିଁ ନାଇଁ ପାରବା। ଆପଣ ଭିଜିଟ କରୁନ୍ ଯେ ସବୁ ଦେଖି ପାରବେ। ଛୋଟ ଛୋଟ ପ୍ରିଣ୍ଟ ରେ ଅଛେ, ନୂଆ ଡିଜାଇନ ରେ, ଅରେଞ୍ଜ ରେ ମେରୁନ କଲର ଧଡ଼ି ଆଞ୍ଚଲ ରହେବା ଏଥିରେ। ଦେଖୁନ୍, ତାର ଆଞ୍ଚଲଟା ଏଇଟା ଏନ୍ତା ରହେବା। କେତେ ବଢିଆ ଲାଗୁଛେ। ଡିଜାଇନ ରେ ଅଛେ। ଏତାର ବଡିଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ। 4700 ଟଙ୍କା ମାତ୍ର। ମାତ୍ର 4700 ଟଙ୍କା। ଏଟା ବ୍ଲାଉଜ ପିସ୍। ଏ ବ୍ଲାଉଜ ପିସ୍। ଏଇଟା। ତାପରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଗମଲା ଡିଜାଇନ ରେ ଅଛେ। ଷ୍ଟାର ସପ୍ତା ରହେବା, ଡବଲ ଷ୍ଟାର। ଦେଖୁନ୍, ଏଇଟା ଆଞ୍ଚଲ। ଏଇଟା ତାର ଫୁଲ ବଡିଟା ଦେଖୁନ୍। ଏଇଟା ଆଞ୍ଚଲ। 5000 ଟଙ୍କା ଆସବା ତାର ପ୍ରାଇସ୍। ମାତ୍ର 5000 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ ଡବଲ ଷ୍ଟାର ସପ୍ତା। ଏଇଟା ଦେଖୁନ୍, କାଟିକି 5000। ଏଇଟା ବି ଦେଖୁନ୍, ତାର କଲର ଅପସନ ଅଛେ, ସେମ୍ ପ୍ରାଇସ୍ ରହେବା 5000। ଏଇଟା ବି 5000 ଟଙ୍କା। ଯଦି ଆପଣମାନେ ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ କରି ପଠାଉନ୍, ଅର୍ଡର କରୁନ୍। ଆପଣ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ାରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଏଇଟା ଗୋଟେ ଦେଖୁନ୍, ଗ୍ରୀନ ଆଉ ରେଡ କଲର ରେ ଅଛେ। ଆଉ ତ ବେଶୀ ନାଇଁ, ଦେଖୁନ୍, ତିନି ଚାରିଟା ଖାଲି ଦେଖମା। ଦେଖୁନ୍, ଏଇଟା ତାର ଆଞ୍ଚଲ। ଆଞ୍ଚଲ। ଏଟା ଫୁଲ ବଡି। ବହୁତ ବଢ଼ିଆ ଅଛେ। 3800 ଟଙ୍କା ମାତ୍ର ଆସବା, ୱିଥ୍ ବ୍ଲାଉଜ ପିସ୍ ବି ରହେବା ଏଥିରେ। ବ୍ଲାଉଜ ପିସ୍ ଆସବା ମାତ୍ର 3800 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ସିଙ୍ଗଲ ଧଡ଼ି ରାମା ଗ୍ରୀନ ରେ। ହାତୀ ଡିଜାଇନ ଅଛେ ଏଇଟା ଦେଖୁନ୍। ଦେଖୁନ୍, ଏଇଟା ତାର ଆଁଚଲ ଅଛେ, ଦେଖୁନ୍ ଏନ୍ତା। ବହୁତ ଡିଜାଇନ ଅଛେ। ଏଟା ଫୁଲ ବଡିଟା ଅଛେ। ଗଛର ନଲକୁଆ। 5000 ଟଙ୍କା ଅଛି। ମାତ୍ର 5000 ଟଙ୍କା। ଦେଖୁନ୍, ରାମା ଗ୍ରୀନ କଲର ଅଛେ, ରେଡ୍ ଧଡ଼ି ଆଁଚଲ, କପଡ଼ା ବି ବହୁତ ହି ସଫା ଲାଗୁଛେ। ଥାନ ର ଦୁଇ ତିନିଟା ଦେଖେଇଦେମା, ଥାନ ଶାଢ଼ୀ ଯେନ୍ଟା କି ପେପର ଧଡ଼ି କହେସନ୍। ଦେଖୁନ୍। ଏଇଟା ଦେଖୁନ୍ ବଡି, ଆଉ ବ୍ଲୁ ଧଡ଼ି ଆଁଚଲ ଅଛେ ଏଇଟା। ପେପର ବର୍ଡର ଅଛେ। ବଡି ମେରୁନ ରହେବା, ଦେଖୁନ୍, ଆଁଚଲ ବ୍ଲୁ ଅଛେ, ଧଡ଼ି ଆଁଚଲ। ଏଇଟା ଏଟାର ଦାମ କେତେ ଆସବା? ଫୁଲ ବଡିଟା ଦେଖୁନ୍ ତାର, 3000 ଟଙ୍କା ମାତ୍ର। କେତେ କହିଲେ? 3000। ମାତ୍ର 3000 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍ କଲସି ଡିଜାଇନ ରେ। ରାମା ଗ୍ରୀନ କଲର ଅଛେ ଦେଖୁନ୍, ଏଇଟା ବି ପେପର ବର୍ଡର। ଦେଖୁନ୍। ଏଇ ଦେଖୁନ୍ ଆଁଚଲ। ଏଇଟା ହେଲା ବଡିଟା ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ। 4000 ଟଙ୍କା ଆସବା। ଆଉ ଗୋଟେ ଏଇଟା ଦେଖମା ଲାଷ୍ଟ କଲର। ଏଟାର ଏଇଟା ଗୋଟେ କଲର ଅପସନ ଟା ଦେଖିଦଉଁ। ସେମ୍ ପ୍ରାଇସ୍ ରହେବା 4000। 4000 ଟଙ୍କା ଦେଖୁନ୍। ପୁରା 120 ସୂତା ନମ୍ବରର, ପୁରା ଫାଇନ୍ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ଏନ୍ତା ସାରା କଲେକ୍ସନ ବହୁତ ସାରା ଆସିଯାଇଛେ, ଦୁକାନ କେ ଆଇଲେ ବହୁତ ସାରା ଦେଖି ପାରବେ, ଆଉ ପୁରା ହୋଲସେଲ ଦାମରେ ଆପଣ ପାଇ ପାରବେ। ଏଇଟା ଦେଖୁନ୍ ଆଁଚଲ। ଆଉ ବହୁତ ହି ଶସ୍ତା ଦାମରେ ତାକର୍ ଶାଢ଼ୀ ମିଲସି ବୋଲେ ଏତ୍କି ଭିଡ଼ ସବୁବେଳେ ଲାଗ୍ସନ୍ ଆପଣ। 4000 ଟଙ୍କା ମାତ୍ର। କେତେ କହିଲେ? 4400। 4400 ଟଙ୍କା। ଦେଖୁନ୍, ଭିଡ଼ ଏତ୍କି ଅଛେ ଯେ ବୁଝି ବି ନାଇଁ ପାରବାର କଥାବାର୍ତ୍ତା ଭାବୁନ୍ ଏତ୍କି କଥାବାର୍ତ୍ତା। ସେ ବୋଲି ଦେଖୁନ୍, ଯେତ୍କି ଜଲଦି ଦେବା ତାକର୍ ଦୁକାନ କେ ଆସୁନ୍, ସବୁ ନୂଆ ନୂଆ ଷ୍ଟକ୍ ଆସିଯାଇଛେ, ଆପଣମାନେ ଏନ୍ତା ବାଛି ବାଛି ନିଜର ମନ ପସନ୍ଦ କଲେ ଆନିବେ। ଆଉ ଯେନ୍ ମାନେ ବି ଯଦି ରାସ୍ତା ଜାନି ନା ପାରଲେ, ତାଙ୍କର ଦୁକାନର, ତାଙ୍କର ନମ୍ବରରେ ଫୋନ କରିବେ, ଆପଣଙ୍କୁ ପୁରା ବତେଇ ଦେବେ କେନ୍ ବାଟୁ ଆସିବେ ଯେ। ତାର ସାଙ୍ଗେ ସାଙ୍ଗେ ଗୁଗଲ ମ୍ୟାପ୍ ବି ସର୍ଚ୍ଚ କଲେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ଆସିଯିବା। ଆଉ ଏ ଭିତରୁ ବି ଯଦି କେନ୍ସିଟା ପସନ୍ଦ ଲାଗଲା, ଅନଲାଇନ ଯଦି ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରି ଉପରେ ଦିଆଯାଇଥିବା ନମ୍ବରରେ ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। ତ ଏଟା ଥିଲା ଆଜିର ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲ କେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍। ତ ଭିଡ଼ିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ଜୟ ମା।